ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ତମେ ମାନେ? କେଭେ ଆର୍ ସବସ୍କ୍ରାଇବ୍ କରବ ମୋର୍ ଚ୍ୟାନେଲ୍ କେ? ହେଁ? କେଭେ ଆର୍ ସବସ୍କ୍ରାଇବ୍ କରବ ମୋର୍ ଚ୍ୟାନେଲ୍ କେ କହ? ଆଏଜ୍ କରବ, କାଏଲ୍ କରବ, ପରଦିନେ କରବ ବୋଲି ଭାବି ଭାବି ମୁଇଁ ରାଏତ୍ ସାରା ଶୁଇବାର୍ ନାଇଁ, ଦିନ ସାରା ଶୁଇବାର୍ ନାଇଁ। ହେଁ? ସବସ୍କ୍ରାଇବ୍ ଟିକେ କର, ତାପରେ ଦେଖବ ମୋର୍ ଭିଡିଓ କେନ୍ତା କେନ୍ତାଟା ହେବା। ଆଏଜ୍ ତକ୍ କି ମୋର୍ 1K ବି ନାଇଁ ପୁରବାର୍ ନ। ତାର୍ ମାନେ କାଣା ଜାନିଛ? ତାର୍ ମାନେ ହଉଛେ ତମେ ସବସ୍କ୍ରାଇବ୍ ନାଇଁ କରବାର୍। ତମେ ଯଦି ସବସ୍କ୍ରାଇବ୍ କରବ ବୋଇଲେ ନା, 1K କାଣା, କେତେ K ହେବା ସେଟା ମୁଇଁ ବି କହି ନି ପାରେ। ଯଦି ତମେ ମାନେ ତମର୍ ପିଆର୍ ଦେଖାବ ମତେ ବୋଇଲେ, ତମେ ଖାଲି ତ ଟୁକେଲ୍ ଯାକ ପିଆର୍ କର ବୋଲୁଛ, ହେନ୍ତା ପିଆର୍ ନୁହେଁ ଦରକାର। ମତେ ତୁମର ସପୋର୍ଟ ଦରକାର, ଯେନ୍ଟା କି ସପୋର୍ଟ ପିଆର୍, ଯେନ୍ଟା କି ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ତାର ସାଙ୍ଗେ ସାଙ୍ଗେ ବେଲ୍ ଘଣ୍ଟି ଦବେଇ ଦେବ, କମେଣ୍ଟ କରବ, ଲାଇକ୍ କରବ, ସେନ୍ତା ପିଆର୍ ମତେ ଦରକାର। ତୁମେ ମୋର୍ ସାଙ୍ଗେ ଯଦି ଲାଇକ୍ ସପୋର୍ଟ କରି ରହି ଚାଲିଥିବ, ଆର୍ ମତେ ବି ଭିଡିଓ ବନାବା ଲାଗି, ଆଗକେ ବଢ଼ବାର୍ ଲାଗି ଟିକେ ସପୋର୍ଟ ମିଲୁଛେ ଭାବିକରି, ମୋର୍ ଦାଦା ଭାଇ ମାନେ, ମା ଭଉଣୀ ମାନେ ସପୋର୍ଟ କରୁଛନ୍ ବୋଲି ମତେ ଟିକେ ଜୋଶ ଲାଗ୍ବା। ତାପରେ ଭଲ୍ ଭଲ୍ ଭିଡିଓ ବନାବାର୍ ମୁଇଁ ଚାହେମି। ପ୍ଲିଜ୍, ସେଥିର୍ ଲାଗି ତମେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍ ଦବାଅ, ଲାଇକ୍ କରବ ଭିଡିଓ କେ, କମେଣ୍ଟ କରି କରି କହବ ଯେ କେନ୍ତା ଟାଇପ୍ ର ଭିଡିଓ ବନାଲେ ତମକୁ ଭଲ୍ ଲାଗ୍ବା। ସବୁ ଟାଇପ୍ ର ଟିକେ ଟିକେ ଜାନସି। ତମେ ଯଦି ସପୋର୍ଟ କରବ ନା, ସବୁ ଟାଇପ୍ ର ଟିକେ ଟିକେ ନୁହେଁ, ସବୁ ଟାଇପ୍ ର ସବୁ କିଛି ଜାନମି। ସେଥିର୍ ଲାଗି ତମେ ପ୍ଲିଜ୍ ମତେ ସପୋର୍ଟ କର, ଆର୍ ତାପରେ ଦେଖବ ମୋର୍ କମାଲ। ତମେ ମାନେ ପ୍ଲିଜ୍ ମୋର୍ ସାଙ୍ଗେ ଏନ୍ତା ସପୋର୍ଟ କରତେ ଚାଲ। ତମେ ମାନେ ପଛାଡ଼େ ରହବ, ଏନ୍ତା ସପୋର୍ଟ କରବ ନୁହେଁ ସେ, ଆଗାଡ଼େ ରହିକରି ସପୋର୍ଟ କରବ। ପଛାଡ଼େ ରହିକରି ସପୋର୍ଟ କରା, ତାକେ ସପୋର୍ଟ କୁହା ନାଇଁ ଯାଏ। ଆଗାଡ଼େ ଘିଚବ ମତେ ବୋଇଲେ ଆଗକେ ବଢ଼ମି ମୁଇଁ। ସେ ହିସାବରେ ମତେ ସପୋର୍ଟ କରବ। ପଛାଡ଼େ ରହିକରି ଧକ୍କା ମାରବାର ସପୋର୍ଟ ନୁହେଁ, ସେଟାକେ ସପୋର୍ଟ କୁହା ନାଇଁ ଯାଏ, ଏଟାକେ ସପୋର୍ଟ ନାଇଁ କୁହାଯାଏ ମୋର୍ ଭାଇ। ଆଗାଡ଼େ ରହିକରି ମୋର୍ ହାତ୍କେ ଘିଚବ ବୋଇଲେ ମୁଇଁ ଆଗକେ ବଢ଼ବାର୍ ଚେଷ୍ଟା କରମି, ଯେ ମୋର୍ ଆଗାଡ଼େ ବହୁତ ଲୋକ୍ ମୋର୍ ସପୋର୍ଟ କରବାର୍ ଲାଗି ବହୁତ ଲୋକ୍ ଅଛନ୍ ବୋଲି। ସେଥିର୍ ଲାଗି ପ୍ଲିଜ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାର୍ଟା ନାଇଁ ଭୁଲ। ତମେ ମାନେ ସବସ୍କ୍ରାଇବ୍ କରବ ବୋଇଲେ ମୁଇଁ ସେଥିରୁ ଏକା ଜାନି ପାରମି ଯେ ମୋର୍ ଭିଡିଓ ମାନେ କେନ୍ତା ଲାଗୁଛେ। ମୋର୍ ସପୋର୍ଟ କରବାର୍ ଲାଗି ତମର୍ ଆଗେ ନାଇଁ, ପଛେ ନାଇଁ, କିଏ ନାଇଁ। ଆଗେ ନାଇଁ, ମୋର୍ ନା ମୋବାଇଲ ଧରି ଦେବାର୍ ଲାଗି, କ୍ୟାମେରା ସୁଟ୍ କରବାର୍ ଲାଗି କିଏ ଅଛେ, ନା କି ଏଡିଟିଂ କରବାର୍ ଲାଗି କିଏ ଅଛେ। ସବୁ କିଛି ମୁଇଁ ନିଜେ କରସି। ସେଥିର୍ ଲାଗି ମୁଇଁ ଥରେ ଥରେ ଭାବସି ଯେ ମୋର୍ କିଛି ଇଣ୍ଟରେଷ୍ଟ ନାଇଁ ଲାଗେ ଗୁଟେ ଗୁଟେ ଥର, କରବାକେ ହିଁ ଇଣ୍ଟରେଷ୍ଟ ନାଇଁ ଲାଗେ ଗୁଟେ ଗୁଟେ ଥର। ହେଲେ ବି ଗୁଟେ ଗୁଟେ ଥର ଭାବସି, ଆରେ ଭାଇ, ନିଜକୁ ଅଗର ଆଗକେ ବଢ଼ାବାର ଅଛେ ବୋଇଲେ ନିଜର ମେହନତରେ ବଢ଼ବାର୍ ପଡ଼ସି, କେଭେ କାହାର ସାଥ ଦରକାର ନାଇଁ ପଡ଼େ। ବୁଦ୍ଧି ଥିବାର ଅଛି, ବୁଦ୍ଧି, ଦିମାଗ ଥିବାର ଅଛି, ସେଟା ମୁଇଁ ଭାବୁଛେ ମୋର୍ ପାଖରେ ଅଛି। ହେଲେ ଖାଲି ମୋର୍ ପାଖରେ ଅଛି ବୋଲି ଭାବଲେ ନାଇଁ ହୁଏ ଭାଇ, ତମେ ବି ଭାବ ଯେ ତମେ ସପୋର୍ଟ ନାଇଁ କଲେ ମୁଇଁ ଆଗକେ ବଢ଼ି ନି ପାରେ। ସେଥିର୍ ଲାଗି ପ୍ଲିଜ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍, ତାର୍ ସାଙ୍ଗେ ସାଙ୍ଗେ ବେଲ୍ ଘଣ୍ଟି ଦବେଇ ଦେବାର୍ ନା ଭୁଲ। ଦବାବାର ସାଙ୍ଗେ ସାଙ୍ଗେ ଟିକେ ଦେଖିକିରି ଦବାବ, ମୋବାଇଲ୍ କେ ଭାଙ୍ଗି ନାଇଁ ଦେବ। କାଁ କରି ବୋଇଲେ ମୋବାଇଲ୍ ଥିବା ବୋଇଲେ ମୋର୍ ଭିଡିଓ ତମର୍ ନିକେ ପହଞ୍ଚିବା। ସେତେବେଲେ ତୁମେ ଲାଇକ୍ କରବ, ଲାଇକ୍, ଲାଇକ୍ ଆର୍ କମେଣ୍ଟ କରି କରି କହେବ ଯେ ମୋର୍ ଭିଡିଓ କେନ୍ତା ଲାଗଲା। ଇ କଥା ମନେ ରଖିଥ ମୋର୍ ଭାଇ। ଖାଲି ଭିଡିଓ ଦେଖିଦେଲେ ନାଇଁ ହୁଏ, ଭିଡିଓ ଦେଖବାର ସଙ୍ଗେ ସଙ୍ଗେ ଚ୍ୟାନେଲ୍ କେ ସବସ୍କ୍ରାଇବ୍ ବି କର। ତ ଠିକ୍ ଅଛେ, ମୋର୍ ସାଙ୍ଗ, ଦଦା ଭାଇ, ମାମୁ ଭଞ୍ଜା, କକା ପୁତୁରା ମାନେ, ତମେ ମୋର୍ ସପୋର୍ଟ କର, ଟିକେ ସପୋର୍ଟ କର। ତମେ ମାନେ ଯେତେ ସପୋର୍ଟ କରବ, ମୁଇଁ ସେତେ ଆଗକୁ ବଢ଼ମି। ୟୁଟ୍ୟୁବରେ ଟିକେ ଫେମସ୍ ହେବାର ଅଛି ଗୋ ମତେ ବି। ମୋର୍ ମନ୍ ବି ଟିକେ ଅଛେ ଯେ ଲୋକ୍ ମାନେ ଜାନୁନ୍, ମୋର୍ ବି ଗୁଟେ କଲା ଅଛି, ସେ କଲାକେ ଧୁମଧାମ ହିସାବେ ଦେଖେଇଦେମି, ଏନ୍ତା ହିସାବେ ତମେ ଦେଖିକି ରହିଯିବ। ଦିନଟେ ଆଏବା, ଖାଲି ମୋର୍ ନାଁ ପଚରାବ, ତାର୍ ନାଁ କାଏ ନା, ଏନ୍ତା ଦିନଟେ ଆନମି ମୋର୍ ଭାଇ, ଦିନେ ନା ଦିନେ। ଇ କଥା ମନେ ରଖିଥିବ, ଗ୍ୟାରେଣ୍ଟି ଏ। ଆର୍ ଗ୍ୟାରେଣ୍ଟି କାଁଥି ଲାଗି କହୁଛେଁ, ତୁମେ ସପୋର୍ଟ କରବ, ସପୋର୍ଟ କରବ, ତାପରେ ଯାଇ ମୋର୍ ନାଁକେ ଆଗକେ ବଢ଼ାମି, ଉପରେ ଉଡ଼ାମି ଉପରେ। ସେତେବେଲେ ଖାଲି କହୁଥିବ, ଆମେ ସପୋର୍ଟ କନୁ ବୋଲି ତୁଇ ଏତେ ଆଗକେ ବଢ଼ିଛୁ। ସେତେବେଲେ ମୁଇଁ ତମକୁ କହେମି, ତମର୍ ସପୋର୍ଟ ବିନା ମୁଇଁ ଆଜ୍ ଏତେ ଆଗକେ ବଢ଼ି ପାରତି ମୋର୍ ଭାଇ, ତମେ ସପୋର୍ଟ କଲ ବୋଲି ଆଜ୍ ଏତେ ଆଗେ ଠିଆ ହେଇଛେଁ ମୁଇଁ ବୋଲି କହେମି। ତମେ ମାନେ ଯେନ୍ତା ସପୋର୍ଟ କରବ, ମୁଇଁ ହେନ୍ତା ଆଗକେ ବଢ଼ିମି। ଆର୍ ମୋର୍ ବିଶ୍ୱାସ ଭରସା ଅଛି, ତମେ ମାନେ ସଭେ ସପୋର୍ଟ କରବ। ଯିଏ ଯିଏ ବି ମୋର୍ ଭିଡିଓ ଦେଖୁଛ, ତମକୁ ମନକୁ ଯଦି ଭଲ୍ ଲାଗୁଛି ବେଲେ ଲାଇକ୍ କରବାର୍ ନାଇଁ ଭୁଲବ, ତାର୍ ସାଙ୍ଗେ ସାଙ୍ଗେ କମେଣ୍ଟ କରି ବି କହେବ ଯେ ମୋର୍ ଭିଡିଓ ତମକୁ କେନ୍ତା ଲାଗୁଛି, ଆର୍ ମୁଇଁ ଯେନ୍ ଯେନ୍ କଥା ଆଗକେ ବଢ଼ବାର୍ ଲାଗି କହୁଛେଁ, ଇ କଥା ତମକୁ ଭଲ୍ ଲାଗୁଛେ କି ନି ଲାଗୁଛି। ଯଦି ତମକୁ ଭଲ୍ ଲାଗୁଛେ ବୋଇଲେ କମେଣ୍ଟ କରବାରଟା ନାଇଁ ଭୁଲବ ଭାଇ। ଆର୍ ଠିକ୍ ଅଛେ, ଏଛେନ୍ ତ ମୋର୍ ଅଲଗା କାମ୍ ବି ଅଛେ, ଭ୍ଲଗ୍ସ ଭିଡିଓ ବନାବାର ଅଛେ, ବୋଇଲେ ଠିକ୍ ଅଛେ, କାଲକେ ଦେଖମା। ତମେ ମାନେ କମେଣ୍ଟ କରି କରି କହବ ମୋର୍ ଭିଡିଓ କେନ୍ତା ଲାଗଲା, ମୁଇଁ ଆଗକେ ବଢ଼େଇ ପାରମି ନି ପାରମି, ତମେ ସପୋର୍ଟ କରବ ନି କରବ, ସେଟା ତମେ କହେବ। ହେଲେ ମୋର୍ ଫୁଲ୍ ବିଶ୍ୱାସ ଅଛେ ଯେ ତମେ ମତେ ସପୋର୍ଟ କରବ। ମୁଇଁ ଜାନିଛେଁ ତୁମର କଥା, ତୁମେ ସପୋର୍ଟ କରବ ବୋଲି ମତେ। କାଁ କରି ବୋଇଲେ, ମୁଇଁ ଜାନିଛେଁ ବୋ ତମକେ, ତମେ ସପୋର୍ଟ କରବ ଏକା ମତେ। ମୁଇଁ ଜାନିଛେଁ, ଏ କଥା ଜାନିଛେଁ, ଜାନିଛେଁ। ତମେ ମତେ ସପୋର୍ଟ କରବ ବୋଇଲେ ଏକା ମୁଇଁ ଆଗକେ ବଢ଼ମି। ଆର୍ ହେନ୍ତା ଭିଡିଓକେ ଦେଖିଦେବ, ସ୍କିପ୍ କରିଦେବ, ବେକ୍ କରିଦେବ, ଏଥିନେ କାଁ ମୁଇଁ ଆଗକେ ବଢ଼ମି? ଫୁଲ୍ ୱାଚ୍ କର, ଫୁଲ୍ ଭିଡିଓ ଦେଖ। ଭଲ୍ ନାଇଁ ଲାଗୁଛେ ବୋଇଲେ କମେଣ୍ଟ କର ଯେ କାଣା ଭିଡିଓ ବନେଇଛୁ। ସେ ହିସାବେ ମୁଇଁ ବନାମି। ମୋର୍ ଗୁଟେ ଜୋସ୍ଟେ ଲାଗ୍ବା କି ମୁଇଁ ଭଲ୍ ଭିଡିଓ ନି ବନାନି ଯେ ଆଜି ମାନେ ମତେ ଏନ୍ତା କହୁଛନ୍ ବୋଲି। ମୁଇଁ ସେଇ ଟାଇପ୍‌ର ଭିଡିଓ ବନାମି। ତମେମାନେ ସେ ହିସାବେ ମତେ କହେବ ବୋଇଲେ ସିନା ନା। ହେଲେ ମତେ ସପୋର୍ଟ କରବାରଟା ନି ପାସରିବ। ସପୋର୍ଟ ତମେ ନାଇଁ କଲେ ନା, କିଛି ବି କରି ନି ପାରେ, କିଛି ବି କରି ନି ପାରେ। ଆର୍ ଯଦି ତମେ ସପୋର୍ଟ କରିଦେଲ ବୋଇଲେ ବହୁତ କିଛି କର୍ମି, କଥା ଜାନିଥ। ହଁ, ବହୁତ କିଛି କରିପାରେ ସପୋର୍ଟ କରବ ବୋଇଲେ। ହେଲେ ମୁଇଁ ଜାନିଛେଁ, ତମେ 100%ରୁ 100% ଯାଏ ସପୋର୍ଟ କରବ ମତେ। ମୁଇଁ ଇ କଥା ତ ପୁରା ଫୁଲ୍ ଜାନିଛେଁ। ଯିଏ ଯିଏ ଥରେ ଥରେ ସବସ୍କ୍ରାଇବ୍ କରିଛ ନା, ସେମାନେ ଦୁଇଥର ତିନିଥର ସବସ୍କ୍ରାଇବ୍ କରବ। ମୁଇଁ ଇ କଥା ବି ଜାନିଛେଁ। କାଁ କରି ବୋଇଲେ ତମେ ମାନେ ସଭେ ସପୋର୍ଟ କରବ, କରବ, କରବ। ମୋର୍ ବିଶ୍ୱାସ ଅଛେ ତମର ଉପରେ। ଯିଏ ଯିଏ ବି ମୋର୍ ଭିଡିଓ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। କାଁ କରି ତୁମର ସବସ୍କ୍ରାଇବ୍ ହିଁ ମତେ ଦରକାର, ତାର ସଙ୍ଗେ ସଙ୍ଗେ ତୁମର ସପୋର୍ଟ ମତେ ଦରକାର। ତମେ ଏତ୍କି ଯଦି କଲ ବୋଇଲେ ମୁଇଁ ଇନଟା ଇନକେ ବଢ଼ବାର୍ ଲାଗି ଦମ୍ ରଖ୍ମି। ନିଜେ ଯେତେ ଖାଇଦେଲେ, ପିଇଦେଲେ କି ନିଜର ଯେତେ ତାକତ୍ ଥିଲେ, ହେଥିରୁ ଆଗକେ ବଢ଼ବାର୍ ଲାଗି ବହୁତ ବହୁତ ଲେଟ୍ ଲାଗ୍ସି ମତେ। ହେଲେ ଲେଟ୍ ଲାଗବାରଟା କେତେବେଲେ ସହଜ ହେସି? ଯେତେବେଲେ ଜଣେକର ସପୋର୍ଟ ହେସି। ଧରି ନିଅ, ତମେ ଜଣେ ଲୋକ୍ 50 କେଜିକେ ଜଣେ ଲୋକ୍ ଉଠଉଛେ ବୋଇଲେ ତାହାକେ କେତେ କଷ୍ଟ ହେବା? ଯଦି ସେ ଜାଗାକେ ଦୁଇ ଜଣ ରହିଗଲ, ଦୁଇ ଜଣ ଉଠାଲ ବୋଇଲେ କେତେ ସହଜରେ ଉଠେଇ ପାରବ। ସେନ୍ତା ଭଳିଆ କଥା, ତୁମେ ମାନେ ଯଦି କେତେ ଜଲ୍ଦି ଉପରକେ ଉଠି ପାରମି, କେତେ ଜଲ୍ଦି କିଛି ଗୁଟେ ଅଲଗା କାମଟେ କରି ପାରମି। ମୋର୍ ଲାଇଫ୍‌ରେ ବେଶୀ କିଛି ଭାବିନି, ହେଲେ ଏନ୍ତା କିଛି ଭାବିଛେଁ, ଦିନେ ନା ଦିନେ ଇ କଥା ଭାବିଛେଁ। ଆର୍ ସେ କଥାକେ ତୁମେ ମାନେ ପୁରା କରବ, ଏ କଥା ବି ମୁଇଁ ଜାନିଛେଁ। ହେଥିର୍ ଲାଗି ଠିକ୍ ଅଛେ, ଏଛେନ୍ ତ ମୁଇଁ ବହୁତ କାମ୍ ଅଛେ, ତ ସେ କାମଟା ସାରସି, ତାପରେ ନୂଆ ଭିଡିଓ ଥି ଫେର୍ ଥରେ ଦେଖା ଦେଖି ହେମା। ଦେଖବାର୍ ଲାଗି ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରିଥିବ, ଯେନ୍ତା କି ଘଟଣା ନା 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 ଠଣ କରି ତୁମର ପାଖକେ ଫାଷ୍ଟ ପହଞ୍ଚିବା ସେ ଭିଡିଓ। ସେତେବେଲେ ଦେଖବ ଯେ ମୁଇଁ ସେ ଭିଡିଓ ଥି କରୁଛେଁ କାଣା କାମ। ଯେ ଯେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କଲ ନା, ହେନ୍ତା ଗୁଟେ କରବ ବୋଇଲେ ହେବା କେଁ? ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବ, ନାଇଁ ପାସରିବ, ନାଇଁ ପାସରିବ। ମୁଇଁ ଜାନିଛେଁ ତମେ ନାଇଁ ପାସରିବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ମୁଇଁ ଜାନିଛେଁ ତମେ ମାନେ ପୁରା ଫୁଲ୍ ସପୋର୍ଟ କରବ। ତମେ ମାନେ ନାଇଁ ସପୋର୍ଟ କଲେ କିଏ ସପୋର୍ଟ କରବା କହ? ମୁଇଁ ଠିକ୍ ଅଛେ, ବେଶୀ ବକବାସ ନାଇଁ କରେନ। ହେନ୍ତା ବି ତମେ ମୋର୍ କଥା ମୁଇଁ ତମକୁ ସବୁ କଥା କହିଦେଇଛେଁ ନା, ତମେ ମତେ ପ୍ଲିଜ୍ ସପୋର୍ଟ ଟିକେ କର, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର ଭିଡିଓକେ, ସବୁ କିଛି କର, କମେଣ୍ଟ ଫମେଣ୍ଟ ସବୁ କିଛି କର। ତମେ ମାନେ ସପୋର୍ଟ କରବ ବୋଇଲେ ମୁଇଁ ଆଗକୁ ବଢ଼ି ପାରମି। ଆରୁ ମୋର୍ ବିଶ୍ୱାସ ଭରସା ତମର ଉପରେ ରହେବା ଯେ ତୁମେ ମତେ ସପୋର୍ଟ କରବ, କରବ, କରବ। ଠିକ୍ ଅଛେ ତାହେଲେ ଫ୍ରେଣ୍ଡସ୍, ବାଏ ବାଏ, ଟାଟା, ମିଲବା ଆମେ ନେକ୍ସଟ ଭିଡିଓରେ। ସେ ଭିଡିଓ ଦେଖବାର୍ ଲାଗି ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିକି ରଖିଥାଅ। Bye bye.